ଜୁହାର, ଜୟ ମା ସମଲେଇ। ଆପଣମାନେ ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେଁ। ତ ଦେଖିପାରୁଥିବ, ମୁଇଁ ସକାଳରୁ ବାହାରି ଯାଇଛେଁ ଡୁଆଝର। ତ ଗାଡ଼ି ନୁ ସାମାନ ଆସିଥିସି ତ ଉତରୁଥିସନ୍ ହୋ। ଫିର୍ ସେନୁ ଆମର୍ ମାନେ ଠେଲାର ଚକା ଭାଙ୍ଗି ଯାଇଥିସି, ତ ମୁଇଁ ରିଙ୍ଗ ଗୁଟେ ସେକେଣ୍ଡ ହ୍ୟାଣ୍ଡ ଗୁଟେ ମାଙ୍ଗସି ଦଦାକେ, ଆରୁ ଏଟା ମାନେ ସ୍ପୋକ୍ ଲଗେଇ ଦଉଛନ୍ ହୋ। ଫିର୍ ସେନୁ ଦେଖିଦିଅ, କୁକୁର ଗୁଟେ କେନ୍ତା ଏକ୍ସରସାଇଜ କରୁଛେ। ତ ଇ ପ୍ରକାର ଧାନ ମସିନ୍ ଥିସି ହୋ। ଦେଖ, ଆମର୍ ଦଦା ଏଟେ ଧାନ ଝପଉଥିଲେ, ସେଟା ଡ୍ରାଇଭର ଆଜ୍ଞା। ତ ଧାନ ମୁଡ଼ା ସରିଗଲାନା, ଦେଖିପାରୁଥିବ, ଏନୁ କାଠ ଆନୁଛତ୍, ଏନୁ ଠେଲା ଯାଉଛେ। ଫିର୍ ମୁଇଁ ପହଞ୍ଚି ଯାଏସି ଛକ୍କେ। ଦେଖିଦିଅ, ଆମର୍ ଛକ୍ର ଏନ୍ତା ପ୍ରକାର ଅଛେ ହୋ, ଥଣ୍ଡା ମୌସମ ଚାଲିଛେ। ତ ଫିର୍ ସେନୁ ମୁଇଁ ପଲେଇ ଆସି ଆମର୍ ଗାଁ। କାଁ କାଜି ବୋଲେ ସନ୍ଧ୍ୟା ହେଇଯାଇଥିସି ନା। ଦେଖିପାରୁଥିବ, ଆମର୍ ଗାଁର ଭାଇ ସାଙ୍ଗ ଯେତେ ଅଛନ୍ ସବୁ ଇନ ମୋର୍ ଦୁକାନ ପାଖେ ଭିଡ଼, ଠେଲା ପାଖେ ହୋ। ସବୁ ଇଟା ମାନେ ଖାଏବା ଲାଗି ବି ଆରୁ ଏନ୍ତା ଗପବା ଲାଗି ବି ଆସିଛନ୍। ତ ଦେଖିପାରୁଥିବ, ଇ ପ୍ରକାର ଭିଡ଼ ଲାଗିଛେ। ଆମର୍ ଇ ଦଦାକେ ବଲସି ଯେ ଗୁପଚୁପ୍ 5 ଟଙ୍କା ମାଗୁଛେ, ମୁଇଁ ହାତେ ଦେଇଦେବି। ओ भाई, ये क्या? ଯି କରି ସେନ ବସି ଯାଇଥିସନ୍। ତାପରେ ଦେଖ, ମୋର୍ ପାର୍ସଲ ଗୁଟେ ପଲେଇ ଆସି, ତ ସେ ପାର୍ସଲ ମାମୁଁ ଆଜ୍ ଇଛା ମାନେ ଆନି ଦେଇଛନ୍ ହୋ। ତ ଦେଖ, ଅନବକ୍ସିଂ କରାଯାଉଛେ। ଚାଲ ଦେଖାଯାଉ ଛୋଟିଆ ବକ୍ସ ନ କାଣା ଥିବା ଏନ୍ତା। ଚାଲ ଦେଖି ଦେଖମା। ଆମର୍ ବାବୁର୍ JCB, କେଁ କାଜି ବୋଲେ ସେ JCB ଶିଖି ସାରଲା ନା, ଆଜିକାଲି ଧାନ କଟା ସରଲା ନା, ତ JCB ଗାଡ଼ି ଚଲାମି ମୁଇଁ ବଲସି, ତ ମୁଇଁ ତାର୍ ଲାଗି JCB ଗାଡ଼ି ଅର୍ଡର କରିଦେସି। ତ ଭିଡିଓ ଯଦି ଭାଇ ଭଲ୍ ଲାଗ୍ସି ବୋଲେ ଲାଇକ୍ କମେଣ୍ଟ ଗୁଟେ ଠୁକିଦେବା ଆଡ଼େ ଭାଇ ମାନେ, କେଁ କାଜି ବୋଲେ ଆମକେ ଟିକେ ତମର୍ ଲାଇକ୍ କମେଣ୍ଟ ଦେଖିଲେ ଆର୍ ଟିକେ ଭିଡିଓ ବନାବାକେ ହେବା। ତ ଆଜିର୍ ଲାଗି ଏତ୍କି। ଚାଲ।